ହାଇ ଗାଇଜ୍, ସବକୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ତମେମାନେ କେନ୍ତା ଅଛ, କମେଣ୍ଟ ଥି ଜରୁର ବତାବ। ଆମେ ଦୁଇ ଜଣ ବାହାରିଥିନୁ ଆଜି ଗୁଟେ ନୂଆ ଜାଗାକେ ଦେଖବାର୍ ଲାଗି। ଗାଇଜ୍, ଗୁଟେ କଥା କହିବି, ଇ ଯେନ୍ ବନ୍ଧଟା ଦେଖୁଛ ନା, ଇଟା ଏତ୍କି ପୁରାନା ବନ୍ଧ, ଏତ୍କି ପୁରାନା ଯେ ନା, ଇନଫ୍ୟାକ୍ଟ ମୋର୍ ମା ବାପା ବି ଜନମ୍ ନାଇଁ ହେଇଥିବେ, ଇଟା ଏତେ ପୁରାନା ଆଏ ଯେ। ତମମାନଙ୍କର ମାଇଣ୍ଡରେ ଆସୁଥିବା ଯେ ଦୁଇ ଜଣ ଆଜି କେନ୍ ଜଙ୍ଗଲ ପାହାଡ଼ ଭିତରକେ ପଲେଇ ଆସିଛନ୍। ଭିଡିଓକେ ଲାଷ୍ଟ ତକ୍ ଦେଖବ ବେଲେ ଜାନି ପାରବ ଆମେ କେନ୍ ଆଡେ ବୁଲି ଆସିଛୁ। ୟାର, ମତେ ଇ ରାସ୍ତା ଦେଖିକି ହିଁ ଡର ଲାଗୁଥିଲା ଯିବାର୍ ଲାଗି, ଆର୍ ଇ ଛୁଆ ଯେ ଦବଡ଼ି ଦବଡ଼ି ପଲଉଥିଲା। ଗାଇସ୍, ଗୁଟେ କଥା କହିବି, ଆମେ ନା ଇ ବର୍ଷ କିଛି ନୂଆ କରବା ଲାଗି ଯାଉଛୁ। I mean, ଇ ଯେନ୍ ଏଡ଼କି ବଡ଼ ଏରିଆ ଦେଖୁଛ ନା, ଆମେ ଇ ବର୍ଷ ଇନେ ଖେତି କରବା ଲାଗି ଯାଉଛୁ। ୟାର, ଆମର୍ ଫ୍ୟାମିଲି ଲାଗି ତ ଇଟା ଗୁଟେ ନୂଆ ଏକ୍ସପିରିଏନ୍ସ ଆଏ, ବିକଜ ଆମର୍ ଫ୍ୟାମିଲିରେ କେହି ବି ଖେତି ନାଇଁ କରିଥିଲେ। ଇ ପାଗଲ ଛୁଆର କଥା କାଣା ହିଁ କହିବି, ମୋବାଇଲ ଦେଖବା ଲାଗି ଇନେ ବି ମତେ ପିଟି ବସଲା। ମତେ ପିଟିକିନା ଫିର୍ କାଣା କହୁଛେ ଶୁନ। ମୋର୍ ମା ଫିର୍ ଇନେ କାଇଁ ଶାଗ୍ ତୁଲବାରେ ବିଜି ହେଇଯାଇଥିଲା ଯେ ବୁଆ କେ ଜାନେ। ତମମାନେ ଇ ଶାଗ୍ କେବେ ଖାଇଛ କି ନାଇଁ? ଆର୍ ଇ ଶାଗ୍‌ର ନାଁ କାଣା ଯେ ମତେ ଟିକେ କମେଣ୍ଟରେ କହିବ। ଉତ୍ପାତିଆ ଛୁଆ ଯାହିଁ ଗଲେ ତାକର କଳା କାରନାମା ଦେଖାବେ, ହେଟା ତ ତମେ ଜାନୁଛ ହି, ମୁଇଁ କାଣା ହିଁ କହିବି ଆର୍ ଆଗକେ। ତମର୍ ଘରେ ଏନ୍ତା ଗୁଟେ ଗୁଟେ ଉତ୍ପାତିଆ ଛୁଆ ଅଛନ୍ କି ନାଇଁ, ମତେ କମେଣ୍ଟରେ କହିବ ତ। ଆସ୍ଲା ବେଲେ ମା ଫିର୍ ମତେ କହେଲା ଯେ ଚାଲ୍ ତତେ ଟିକେ ଶୁଭମର ଘର ଦେଖେଇ ଦଉଛେଁ। ଇଟା ଫିର୍ କେହି ନାଇଁ ପଚରାବ ଯେ ଶୁଭମ ବୋଲେ ଫିର୍ କିଏ? ଆଜି ଲାଗି ଏତ୍କି, ଫିର୍ ମିଲମା ଗୁଟେ ନୂଆ ବ୍ଲଗ ସାଙ୍ଗେ। ବ୍ଲଗଟା ଭଲ୍ ଲାଗଲା ବୋଲେ ପ୍ଲିଜ ଫଲୋଟେ କରିଦେଇକି ଯିବ।